ଦେଖୁନ୍ ଫୁଲ୍ ଆଞ୍ଚଲର କାମ, ଛଅ ବର୍ଡର ଉପରେ କେତେ ସୁନ୍ଦର କଲର କମ୍ବିନେସନ ଟେ ଦେଖିଦେବେ। ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ ଫୁଲ୍ ବଡିର କାମ, ଡବଲ ସପ୍ତାରେ କେତେ ବଢ଼ିଆ ଲାଗୁଛେ। ଦେଖୁନ୍ ୟୁନିକ୍ ଡିଜାଇନର ସପ୍ତା। ଦେଖୁନ୍ ଆଜିର ଭିଡିଓ କେ ଜଲଦି ଜଲଦି ଦେଖମା। ଦେଖୁନ୍ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଅଛେ। ଦେଖୁନ୍ ଫୁଲ୍ ବଡିର କାମ, କେତେ ସୁନ୍ଦର କାମ ହେଇଛେ। ଦେଖୁନ୍ ୟୁନିକ୍ ଡିଜାଇନର କାମ ହେଇଛେ, ବକ୍ସ ପ୍ୟାଟର୍ନରେ କାମ ହେଇଛେ। ଉପର ସାଇଡ ସିଙ୍ଗଲ ବର୍ଡର ହେଇଛେ, ତଳ ସାଇଡ ଡବଲ ବର୍ଡର ହେଇଛେ। ଦେଖୁନ୍ ତାର ମାଛ ମାନେ ଛଅଟା ଲାଇନରେ ଅଛେ, ଗୁଟେ ଗୁଟେ ଧଡ଼ିରେ ଛଅଟା, ଛଅ ଛଅଟା ମାଛ ଲାଇନ କି ଲାଇନ ଅଛନ୍। ଦେଖୁନ୍ ବହୁତ ହି ବଢ଼ିଆ ଲାଗୁଛେ। ଫୁଲ୍ ଆଞ୍ଚଲର କାମ ଦେଖିଦେଲେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଫୁଲ୍ ବଡିର କାମ ଦେଖୁନ୍, ତାର କଲର କମ୍ବିନେସନଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍ ଫୁଲ୍ ଆଞ୍ଚଲ ସାଇଡ କେତେ ସୁନ୍ଦର ଆଞ୍ଚଲ ହେଇଛେ। ଦେଖୁନ୍ ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା ଏଇ ଶାଢ଼ୀରେ। ଫୁଲ୍ ବଡିର କାମ ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ଫୁଲ୍ ବଡି ସାଇଡ ବହୁତ ହି ସୁନ୍ଦର କାମ ହେଇଛେ। ତାର ବର୍ଡରଟା ଦେଖୁନ୍, ୟୁନିକ୍ ଡିଜାଇନ ବର୍ଡର, ଚଉଡ଼ା ବର୍ଡର ଉପରେ ଅଛେ। ଉପର ସାଇଡରେ ସିଙ୍ଗଲ ବର୍ଡର, ତଳ ସାଇଡରେ ଡବଲ ବର୍ଡର ଉପରେ ହେଇଛେ। ଦେଖୁନ୍ ଫୁଲ୍ ଆଞ୍ଚଲର କାମ କେତେ ସୁନ୍ଦର କାମ ହେଇଛେ। ଆଉ ତାର ବ୍ଲାଉଜ ପିସ୍‌ର କାମ ଦେଖୁନ୍, ୱାର୍କ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍ ବ୍ଲାଉଜ ପିସ୍‌ରେ ୱାର୍କ ଆସିଯିବା। ଦେଖୁନ୍ ଫୁଲ୍ ଆଞ୍ଚଲର କାମ, କେତେ ସୁନ୍ଦର ଆଞ୍ଚଲ ହେଇଛେ। ଦେଖୁନ୍ ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ ଫୁଲ୍ ବଡିର କାମ କେତେ ବଢ଼ିଆ ଲାଗୁଛେ। ଦେଖୁନ୍ ଫୁଲ୍ ବଡିର କାମ ଦେଖୁନ୍, କେତେ ସୁନ୍ଦର ବକ୍ସ ବକ୍ସର କାମ ହେଇଛେ। ଦେଖୁନ୍ ବହୁତ ହି ବଢ଼ିଆ ଲାଗୁଛେ। ବକ୍ସ ଭିତରେ ହରିଣ, ହାତୀ, ଘୋଡ଼ାର କାମ ବି ହେଇଛେ, ଶଗଡ଼ ଗାଡ଼ି, ନଙ୍ଗଲର କାମ ମାନେ ହେଇଛେ, ବହୁତ ହି ବଢ଼ିଆ ଲାଗୁଛେ। ଛଅ ବର୍ଡରରେ କେତେ ସୁନ୍ଦର କଲେକ୍ସନ ଅଛି, ବକ୍ସ ବକ୍ସ ପ୍ୟାଟର୍ନରେ ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍ ଫୁଲ୍ ଆଞ୍ଚଲର କାମ। ଆଜିର କଲେକ୍ସନ ମାନେ କେନ୍ତା ଲାଗଲା ଯେ ବହୁତ ସୁନ୍ଦର ସୁନ୍ଦର କମେଣ୍ଟ କରିକି ବତାବେ। ଯେନ୍ ମାନେ ବି ଭିଡିଓରେ ନୂଆ ଅଛନ୍ ତ, ଚ୍ୟାନେଲରେ ନୂଆ ଅଛନ୍ ତ ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ। ଦେଖୁନ୍ ଇ କଲେକ୍ସନ ଆଞ୍ଚଲ ସାଇଡ ଦେଖିଦେଲେ, ୱିଥ୍ ବ୍ଲାଉଜ ପିସ୍ ବି ଆସବା। ଫୁଲ୍ ବଡିର କାମ ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଜୁହାର, ଜୟ ମା ଘଣ୍ଟେଶ୍ୱରୀ। ମୁଇଁ ସବିତା ମେହେର ଆପଣମାନକୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ ଚ୍ୟାନେଲ ମା ଘଣ୍ଟେଶ୍ୱରୀ ବସ୍ତ୍ରାଳୟକେ। ଆଜି ଆମେ ଆପଣମାନଙ୍କର ଲାଗି ଫେର୍ ନୂଆ ନୂଆ କଲେକ୍ସନ ମାନେ ନେଇକିରି ଆସିଗଲୁନ। ଆଜି ବଡ ବଡ ଶାଢୀ ନେଇକିରି ଆସିଛୁଁ, ଆଉ ମିଡିୟମ ଶାଢୀ ନେଇକିରି ଆସିଛୁଁ। ଆପଣମାନେ ତ ଥମ୍ବନେଲ ଦେଖିକରି ଜାନି ପକେଇଥିବେନ, ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ ମାନେ ନେଇକିରି ଆସିଛୁଁ। ଆଉ ଆପଣମାନେ ଜାନିଥିବେ କି ଆମର ପାଖେ ସବୁ ରେଞ୍ଜର କଲେକ୍ସନ ଅଛେ, 500ରୁ ନେଇକରି 10,000 ତକ କଲେକ୍ସନ ମାନେ ଅଛେ। ବିହାଘରିଆ, ବଡୁ ଘର, ଦୁକାନ ଲାଗି ଆରାମ ସେ ଆପଣମାନେ ନେଇ ପାରବେ। ଚାଲୁନ୍, ଆଜିର ନୂଆ ନୂଆ କଲେକ୍ସନ ମାନେ କାଣା ଆସିଛି ଯେ ଦେଖମା। ଦେଖୁନ୍ ଆଜିର ଫାର୍ଷ୍ଟ କଲେକ୍ସନ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖୁନ୍ ଡବଲ ବର୍ଡର ଉପରେ ଅଛି। ଦେଖୁନ୍ ପାଖେ ପାଖେ ବର୍ଡର ଅଛେ, ବର୍ଡର ମଝିରେ ବାନ୍ଧର କାମ ହେଇଛେ। ଦେଖୁନ୍ ଫୁଲ୍ ଆଞ୍ଚଲର କାମ, କେତେ ସୁନ୍ଦର ଆଞ୍ଚଲ ହେଇଛେ। ଦେଖୁନ୍ ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ ଫୁଲ୍ ବଡି ସାଇଡ କେତେ ସୁନ୍ଦର କୋଣାର୍କ ଚକ୍ରର କାମ ହେଇଛେ, ବହୁତ ହି ବଢିଆ ଲାଗୁଛେ। ମାତ୍ର 6000 ଟଙ୍କା, 6000ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲରଟି, ରାମା ଗ୍ରୀନ ବ୍ଲୁ କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖୁନ୍ ଫୁଲ୍ ଆଞ୍ଚଲର କାମ ୱିଥ୍ ବ୍ଲାଉଜ ପିସ୍। ତାର ବର୍ଡରଟା ଦେଖୁନ୍, ଚଉଡ଼ା ବର୍ଡରରେ ରୁଦ୍ରାକ୍ଷ ବର୍ଡର କେତେ ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ଦେଖିଦେଲେ ଫୁଲ୍ ଆଞ୍ଚଲ ସାଇଡ, ଫୁଲ୍ ବଡିର କାମ ଦେଖୁନ୍। ଦେଖୁନ୍ ଆଜିର ଭିଡିଓ କେ ଜଲଦି ଜଲଦି ଦେଖମା। ଦେଖୁନ୍ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଅଛେ। ଦେଖୁନ୍ ଫୁଲ୍ ବଡିର କାମ, କେତେ ସୁନ୍ଦର କାମ ହେଇଛେ। ଦେଖୁନ୍ ୟୁନିକ୍ ଡିଜାଇନର କାମ ହେଇଛେ। ମାତ୍ର 6500 ଟଙ୍କା, 6500ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ କେତେ ବଢିଆ ମେହେନ୍ଦି କଲରରେ କଫି କଲର କମ୍ବିନେସନ। ଦେଖୁନ୍ ତାର ବର୍ଡରଟା ଦେଖୁନ୍, ଡବଲ ବର୍ଡର ଟାଇପର ରହିଛେ, ଆଉ ପାଖେ ପାଖେ ବର୍ଡର ଅଛେ, ରୁଦ୍ରାକ୍ଷ ବଡ ପାଟ ବର୍ଡର ଉପରେ ହେଇଛେ। ଫୁଲ୍ ଆଞ୍ଚଲ ସାଇଡ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଫୁଲ୍ ବଡିର କାମ ଦେଖୁନ୍, କେତେ ସୁନ୍ଦର ବକ୍ସ ବକ୍ସର କାମ ହେଇଛେ। ଦେଖୁନ୍ ବହୁତ ହି ବଢିଆ ଲାଗୁଛେ। ବକ୍ସ ଭିତରେ ହରିଣ, ହାତୀ, ଘୋଡ଼ାର କାମ ବି ହେଇଛେ, ଶଗଡ଼ ଗାଡ଼ି, ନଙ୍ଗଲର କାମ ମାନେ ହେଇଛେ, ବହୁତ ହି ବଢିଆ ଲାଗୁଛେ। ଇ ଶାଢୀର ରେଟ୍ ଆସିଯିବା ମାତ୍ର 6000 ଟଙ୍କା। 6000ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଦେଖୁନ୍ ଇ କଲେକ୍ସନ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଦେଖୁନ୍ ଫୁଲ୍ ଆଞ୍ଚଲର କାମ ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଡବଲ ବର୍ଡର ଉପରେ ହେଇଛେ, ଡବଲ ବର୍ଡର ମଝିରେ ସପ୍ତା ବର୍ଡର କାମ ହେଇଛେ। ଦେଖୁନ୍ ଫୁଲ୍ ବଡିର କାମ କେତେ ବଢିଆ ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ମାତ୍ର 7500 ଟଙ୍କା, 7500ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ, ତାର ବର୍ଡରଟା ଦେଖୁନ୍, ୟୁନିକ୍ ଡିଜାଇନ ବର୍ଡର, ଚଉଡ଼ା ବର୍ଡର ଉପରେ ଅଛେ। ଉପର ସାଇଡରେ ସିଙ୍ଗଲ ବର୍ଡର, ତଳ ସାଇଡରେ ଡବଲ ବର୍ଡର ଉପରେ ହେଇଛେ। ଦେଖୁନ୍ ଫୁଲ୍ ଆଞ୍ଚଲର କାମ କେତେ ସୁନ୍ଦର କାମ ହେଇଛେ। ଆଉ ତାର ବ୍ଲାଉଜ ପିସ୍‌ର କାମ ଦେଖୁନ୍, ୱାର୍କ ଦେଖୁନ୍ କେତେ ବଢିଆ ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍‌ରେ ୱାର୍କ ଆସିଯିବା। ଦେଖିଦେଲେ ଫୁଲ୍ ଆଞ୍ଚଲ ସାଇଡ, ଫୁଲ୍ ବଡିର କାମ ଦେଖୁନ୍, କେତେ ବଢିଆ କାମ ହେଇଛେ ଦେଖୁନ୍। ଫୁଲ୍ ବଡି ସାଇଡ ବହୁତ ହି ବଢିଆ ସାଇନିଂ ବି ଦଉଛେ ଇ ଶାଢୀଟା। ଇ ଶାଢୀଟା ପଡିଯିବା ଆପଣମାନଙ୍କୁ 9000 ଟଙ୍କା। 9000ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଦେଖୁନ୍ ଇ କଲେକ୍ସନ, ଏଲିଫେଣ୍ଟ ଡିଜାଇନରେ ଗଜଲତାର କାମ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖୁନ୍ ଫୁଲ୍ ଆଞ୍ଚଲ ସାଇଡ, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଫୁଲ୍ ବଡିର କାମ ଦେଖୁନ୍, କେତେ ବଢିଆ କାମ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ ଫୁଲ ବଡି ସାଇଡ୍। ମାତ୍ର 7500 ଟଙ୍କା। 7500ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍ ଇ କଲେକ୍ସନ। ଆଜିର ଭିଡିଓକେ ସ୍କିପ୍ ନାଇଁ କରୁନ୍, ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆମେ ଆପଣ ମାନଙ୍କର ଲାଗି ନେଇକରି ଆଇଛୁଁ। ବକ୍ସ ପ୍ୟାଟର୍ନରେ ବ୍ଲାଉଜ ପିସ୍ ବାଲା ଶାଢୀ ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍। ଦେଖୁନ୍ ଫୁଲ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା ଏଇ ଶାଢୀରେ। ଫୁଲ ବଡିର କାମ ଦେଖୁନ୍, କେତେ ବଢିଆ କାମ ହେଇଛେ ଫୁଲ ବଡି ସାଇଡ୍, ବହୁତ ହି ସୁନ୍ଦର କାମ ହେଇଛେ। ମାତ୍ର 9500 ଟଙ୍କା। 9500ରେ କେତେ ସୁନ୍ଦର କଲେକ୍ସନ। ନେକ୍ସଟ ଇ କଲେକ୍ସନ, ଡବଲ ବର୍ଡର ମଝିରେ ୟୁନିକ୍ ଡିଜାଇନର ସପ୍ଟା ହେଇଛେ, 3D ପ୍ୟାଟର୍ନରେ କାମ ହେଇଛେ ବଡିରେ। ଦେଖୁନ୍ ଫୁଲ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍, ଛଅ ବର୍ଡର ଉପରେ ହେଇଛେ। ଦେଖିଦେଲେ ଫୁଲ ଆଞ୍ଚଲର କାମ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ ଫୁଲ ବଡି ସାଇଡ୍, କେତେ ସୁନ୍ଦର କାମ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ। ମାତ୍ର 8500 ଟଙ୍କା। 8500ରେ କେତେ ବଢିଆ କଲେକ୍ସନ। ଦେଖୁନ୍ ଇ କଲେକ୍ସନ, ଆଠ ବର୍ଡରରେ, ଛଅ ବର୍ଡରରେ କେତେ ସୁନ୍ଦର କଲେକ୍ସନ ଦେଖୁନ୍, ବକ୍ସ ବକ୍ସ ପ୍ୟାଟର୍ନରେ ବହୁତ ହି ବଢିଆ ଲାଗୁଛେ। ଦେଖୁନ୍ ଫୁଲ ଆଞ୍ଚଲର କାମ। ଆଜିର କଲେକ୍ସନ ମାନେ କେନ୍ତା ଲାଗଲା ଯେ ବହୁତ ସୁନ୍ଦର ସୁନ୍ଦର କମେଣ୍ଟ କରିକି ବତାବେ। ଯେନ୍ ମାନେ ବି ଭିଡିଓରେ ନୂଆ ଅଛନ୍ ତ, ଚ୍ୟାନେଲରେ ନୂଆ ଅଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଦେଖୁନ୍ ଇ କଲେକ୍ସନ, ଆଞ୍ଚଲ ସାଇଡ୍ ଦେଖିଦେଲେ, ୱିଥ୍ ବ୍ଲାଉଜ ପିସ୍ ବି ଆସବା। ଫୁଲ ବଡିର କାମ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ମାତ୍ର 7500 ଟଙ୍କା। 7500ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ, ଡବଲ ବର୍ଡର ମଝିରେ ଚେନ୍ ଡିଜାଇନ ସପ୍ଟା। ଦେଖୁନ୍ ଫୁଲ ଆଞ୍ଚଲର କାମ, କେତେ ସୁନ୍ଦର ଆଞ୍ଚଲ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ ଫୁଲ ବଡି ସାଇଡ୍, କେତେ ବଢିଆ କାମ ହେଇଛେ ଫୁଲ ବଡିରେ ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ। ମାତ୍ର 7000 ଟଙ୍କା। 7000ରେ କେତେ ବଢିଆ କଲେକ୍ସନ ଦେଖୁନ୍। ଦେଖୁନ୍ ଇ କଲେକ୍ସନ କେତେ ସୁନ୍ଦର ଲାଗୁଛେ ଦେଖୁନ୍। ବକ୍ସ ପ୍ୟାଟର୍ନ ଟାଇପରେ ସପ୍ଟା ବର୍ଡର କାମ ହେଇଛେ। ଦେଖୁନ୍ ଫୁଲ ଆଞ୍ଚଲର କାମ, କେତେ ସୁନ୍ଦର ଆଞ୍ଚଲ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ ଫୁଲ ବଡି ସାଇଡ୍, କେତେ ବଢିଆ କାମ ହେଇଛେ ଦେଖୁନ୍। ଫୁଲ ବଡିରେ ବହୁତ ହି ସୁନ୍ଦର କାମ ହେଇଛେ। ମାତ୍ର 8000 ଟଙ୍କା। 8000ରେ କେତେ ବଢିଆ କଲେକ୍ସନ ଦେଖୁନ୍। ୟୁନିକ୍ ଡିଜାଇନର ସପ୍ଟା, ୟୁନିକ୍ ଡିଜାଇନର ବାନ୍ସେଲ ଧଡ଼ିରେ କାମ ହେଇଛେ ଦେଖୁନ୍, ବକ୍ସ ପ୍ୟାଟର୍ନରେ କାମ ହେଇଛେ। ଉପର ସାଇଡ୍ ସିଙ୍ଗଲ ବର୍ଡର ହେଇଛେ, ତଳ ସାଇଡ୍ ଡବଲ ବର୍ଡର ହେଇଛେ। ଦେଖୁନ୍ ତାର ମାଛ ମାନେ ଛଅଟା ଲାଇନରେ ଅଛେ, ଗୁଟେ ଗୁଟେ ଧଡ଼ିରେ ଛଅଟା, ଛଅ ଛଅଟା ମାଛ ଲାଇନ କି ଲାଇନ ଅଛନ୍ ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ଫୁଲ ଆଞ୍ଚଲର କାମ ଦେଖିଦେଲେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଫୁଲ ବଡିର କାମ ଦେଖୁନ୍, ତାର କଲର କମ୍ବିନେସନଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ, ବହୁତ ହି ବଢିଆ ଲାଗୁଛେ। ଏଇ ଶାଢୀଟା ଯାହାକୁ ନେବାର ଅଛି ତ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ମାତ୍ର 7500 ଟଙ୍କା। 7500ରେ ଏଇ କଲେକ୍ସନଟା ମିଳିଯିବା ଆପଣମାନଙ୍କୁ। ଦେଖୁନ୍ ଏଇ କଲେକ୍ସନଟା, ଦେଖୁନ୍ ଫୁଲ ଆଞ୍ଚଲର କାମ, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ ଫୁଲ ବଡିର କାମ, କେତେ ବଢିଆ ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ। ମାତ୍ର 7500 ଟଙ୍କା। 7500ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଆଜିର କଲେକ୍ସନ ଦେଖୁନ୍, ସବୁ ଶାଢୀ ହିଁ ନୂଆ ଆସିଛେ। ଦେଖୁନ୍ ଫୁଲ ଆଞ୍ଚଲର କାମ, ଛଅ ବର୍ଡର ଉପରେ କେତେ ସୁନ୍ଦର କଲର କମ୍ବିନେସନଟେ ଦେଖିଦେଲେ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ ଫୁଲ ବଡିର କାମ, ଡବଲ ସପ୍ଟାରେ କେତେ ବଢିଆ ଲାଗୁଛେ ଦେଖୁନ୍, ୟୁନିକ୍ ଡିଜାଇନର ସପ୍ଟା ହେଇଛେ। ମାତ୍ର 7500 ଟଙ୍କା। 7500ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଇହାଦେ ଆମେ ଦେଖମା ମିଡିୟମ ରେଞ୍ଜର କଲେକ୍ସନ ମାନେ। ଇ କଲେକ୍ସନଟି ଦେଖୁନ୍, ପାଟ ବର୍ଡରରେ ଆସିଯିବା, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ପେପର ଡିଜାଇନରେ ଆସିଯିବା। ଦେଖିଦେଲେ ଫୁଲ ଆଞ୍ଚଲର କାମ, ଫୁଲ ବଡି ସାଇଡ୍ ଦେଖୁନ୍ କେତେ ସୁନ୍ଦର ସାଇନିଂ ଆସୁଛେ ଦେଖୁନ୍, ବହୁତ ହି ବଢିଆ ଲାଗୁଛେ। କଲର କମ୍ବିନେସନ ବି ବହୁତ ହି ସୁନ୍ଦର ଲାଗୁଛେ। ମାତ୍ର 4800 ଟଙ୍କା। 4800ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ, କେତେ ବଢିଆ ଆଞ୍ଚଲ, ସ୍ୱାସ୍ତିକ ଆଞ୍ଚଲ ହେଇଛେ ଦେଖୁନ୍। ଦେଖିଦେଲେ ଫୁଲ ଆଞ୍ଚଲ ସାଇଡ୍, ଫୁଲ ବଡିର କାମ ଦେଖିଦେମା। ଦେଖୁନ୍ ଫୁଲ ବଡି ସାଇଡ୍ କେତେ ବଢିଆ ଲାଗୁଛେ। ମାତ୍ର 5500 ଟଙ୍କା। 5500ରେ କେତେ ବଢିଆ କଲେକ୍ସନଟେ ଦେଖୁନ୍। ଦେଖୁନ୍ ଇ କଲେକ୍ସନ କେତେ ବଢିଆ ଲାଗୁଛେ ଦେଖୁନ୍। ୟେଲୋ ରେଡ୍ କଫି କଲରର କମ୍ବିନେସନ ହେଇଛେ। ଦେଖୁନ୍ ଫୁଲ ବଡି ସାଇଡ୍, କେତେ ସୁନ୍ଦର କାମ ହେଇଛେ ଫୁଲ ବଡିରେ, ଫୁଲ୍ ଆଞ୍ଚଲର କାମ ଦେଖୁନ୍, କେତେ ବଢିଆ କାମ ହେଇଛେ। ମାତ୍ର ୱିଥ୍ ବ୍ଲାଉଜ ପିସ୍ ରେ ଆସିଯିବା ମାତ୍ର 4500 ଟଙ୍କା। 4500ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଇ କଲେକ୍ସନ ଚଉଡ଼ା ବର୍ଡର ଉପରେ ଅଛେ। ଆଉ ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ଫୁଲ୍ ଆଞ୍ଚଲର କାମ ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ଫୁଲ୍ ଆଞ୍ଚଲ ସାଇଡ୍ ଦେଖିଦେଲେ, ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍ ଦେଖୁନ୍, କେତେ ବଢିଆ କାମ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ। ମାତ୍ର 5500 ଟଙ୍କା। 5500ରେ କେତେ ବଢିଆ କଲେକ୍ସନ ଟେ ଦେଖୁନ୍। ଦେଖୁନ୍, ଇ କଲେକ୍ସନ ପେରେ ପେରେ ମଡେଲ ରେ ବହୁତ ହି ବଢିଆ ଲାଗୁଛେ ଦେଖୁନ୍। ଦେଖୁନ୍, ଫୁଲ୍ ଆଞ୍ଚଲ ସାଇଡ୍ ଦେଖିଦେଲେ, ଫୁଲ୍ ଆଞ୍ଚଲର କାମ, ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ଫୁଲ୍ ବଡିର କାମ କେତେ ବଢିଆ ଲାଗୁଛେ ଦେଖୁନ୍। ଆଜିର ଭିଡିଓର କଲେକ୍ସନ ମାନେ ଦେଖୁନ୍, ଆଜିର ଭିଡିଓଟା ବି କେନ୍ତା ଲାଗଲା କମେଣ୍ଟ କରିକି ବତନ୍। ଦେଖିଦେଲେ ମାତ୍ର 4500 ଟଙ୍କା। 4500ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ, ସ୍ୱସ୍ତିକ ଯନ୍ତ୍ର ଉପରେ କେତେ ବଢିଆ ଦୀପ ଟାଇପର କାମ ହେଇଛେ, ଫୁଲ୍ ଆଞ୍ଚଲରେ ଫୁଲ୍ ବଡିର କାମ ଦେଖୁନ୍। କେତେ ବଢିଆ ସପ୍ତାପଟର କାମ ହେଇଛେ, ବିହା ଘରେ ଆରାମସେ ଆପଣ ମାନେ ପିନ୍ଧି ପାରବେ। ମାତ୍ର 5500 ଟଙ୍କା। ଆଜିର ଲାଷ୍ଟ କଲେକ୍ସନ ଦେଖୁନ୍। ଆଜିର ଭିଡିଓଟା କେନ୍ତା ଲାଗଲା କମେଣ୍ଟ କରିକି ବତାବେ। ଯେନ୍ ମାନେ ବି ଚ୍ୟାନେଲ ରେ ନୂଆ ଅଛନ୍ ତ ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ। ଦେଖିଦେଲେ ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍ ଦେଖୁନ୍, କେତେ ବଢିଆ କାମ ହେଇଛେ ଦେଖୁନ୍। ମାତ୍ର 5000 ଟଙ୍କା। 5000ରେ କେତେ ବଢିଆ କଲେକ୍ସନ ଦେଖୁନ୍। ଦେଖୁନ୍, ଆମର୍ ପାଖେ ତ ସବୁ ରେଞ୍ଜର କଲେକ୍ସନ ଅଛେ। 500 ନୁ ନେଇକରି 10,000, 15,000 ତ ସମ୍ବଲପୁରୀ କଟନ ଶାଢୀ ଉପରେ ଅଛେ, ପାଟ ଶାଢୀ ଅଛେ, ପେଚୁଆର ଶାଢୀ ଅଛେ, ଆଉ କଟନ ଶାଢୀ ବି ଅଛେ, 300 ବାଲା, 200 ବାଲା, ଧୁତି, ଗାମଛା, ଲୁଙ୍ଗି ସବୁ କିଛି ଇନୁ ମିଲିଯିବା। ବିହାଘରିଆ ଲାଗି ଆପଣ ମାନେ ଆରାମସେ ନେଇ ପାରବେ। ଯେନ୍ ମାନେ ବି ଅନଲାଇନ ନେବେ ତ ସ୍କ୍ରିନସଟ୍ ନେଇକି ହ୍ୱାଟ୍ସଆପ ରେ ପଠାବେ। ଅଫଲାଇନ ଯେନ୍ ମାନେ ଆସୁଛନ୍ ତ ମୋବାଇଲ ନମ୍ବର ରେ କଣ୍ଟାକ୍ଟ କରିକି ଆସୁନ୍। ଆମର୍ ମୋବାଇଲ ନମ୍ବର ସେ ଭିଡିଓରେ ଦିଆ ହେଇଛେ, ହ୍ୱାଟ୍ସଆପ ନମ୍ବର ବି ଦିଆ ହେଇଛେ। ଆଉ ଆଜିର ଭିଡିଓରେ ଆପଣମାନଙ୍କୁ ଯେନ୍ସି ଶାଢୀ ବି ଦରକାର ଅଛେ, ଅନଲାଇନ ଅର୍ଡର କରବାର୍ କେ ଚାହୁଁଛନ୍ ତ ସ୍କ୍ରିନସଟ୍ ନେଇକି ହ୍ୱାଟ୍ସଆପ ରେ ପଠାବେ। ଆଉ ଆଜିର ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ବହୁତ ସୁନ୍ଦର ସୁନ୍ଦର କମେଣ୍ଟ କରିକିରି ବତାବେ। ଯଦି ଭିଡିଓଟା ଆପଣମାନଙ୍କୁ ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରବାର୍ କେ ନାଇଁ ଭୁଲବେ। ନେକ୍ସଟ ଭିଡିଓରେ ଫେର୍ ନୂଆ ନୂଆ କଲେକ୍ସନ ମାନେ ନେଇକିରି ଆସମା। ରହୁଛେ, ଜୁହାର, ଜୟ ମା ଘଣ୍ଟେଶ୍ୱରୀ।